SHG audit report କେନ୍ତେ ଲେଖ୍ବେ, ଇ ଭିଡ଼ିଓନେ ଆପଣମାନକେ ଜଣାବି। କେତେଟା ଭଉଣୀ କମେଣ୍ଟ କରିଥିଲେ ଯେ SHG ର ଅଡ଼ିଟ୍ ରିପୋର୍ଟଟା ଆପଣମାନେ ଓଡ଼ିଆନେ ସେୟାର କରୁନ୍। ଲାଷ୍ଟ ତକର୍ ଭିଡ଼ିଓଟା ଦେଖୁନ୍, ଓଡ଼ିଆ ଫର୍ମାଟ୍ ବି ଆପଣମାନକେ ଦେଇଦେବି। ଆପଣମାନେ ଦେଖିପାରୁଥିବେ, ଏଟା ଏନେକ୍ସଚର V ର A, Receipt and Payment Statement of SHG। SHG ର ଆଦାନ ଓ ପ୍ରଦାନ ଇ ଫର୍ମାଟ୍ନେ ଅଛି। ଯାହା କିଛି ବି SHG ର ଆଦାନ ଅଛେ ଆଉ ପ୍ରଦାନ, ସେ ସବୁ ଏଥି ଲେଖି ଲାଗ୍ବା। ଇଟା ଯେନ୍ SHG ଆପଣମାନେ ଦେଖୁଥିବେ, ଏଥି SHG ର ନାଁ ଦେବେ। ତାରପରେ ଇଥି ଆପଣମାନେ ଯଦି ଆଗରୁ ଅଡ଼ିଟ୍ କରିଛନ୍ ହେଲେ, ଯେତେ ଦିନ ଅଡ଼ିଟ୍ କରିଛନ୍, ସେ ତାରିଖଟା ଦେବେ। ଧରୁନ୍ ଫାଷ୍ଟ କରି ଅଡ଼ିଟ୍ କରୁଛନ୍ ହେଲେ, ଯେତେ ଦିନ SHG ଖୋଲା ହେଇଛେ, ସେଥିର୍ ତାରିଖ ଦେବେ, କିମ୍ବା ତାରିଖ ନାଇଁ ଦେଲେ ବି ଚଲବା। କିନ୍ତୁ ଇ ବର୍ଷର ଅଡ଼ିଟ୍ କରୁଛନ୍ ଯେହେତୁ, 31/3/2025 ତକର୍ ଏଠି ଅଡ଼ିଟ୍ କରୁଛନ୍, ସେଥିର୍ ପିରିୟଡ଼ଟା ଏଠି ଲେଖି ଲାଗ୍ବା। ତାରପରେ ଆପଣମାନେ ଦେଖୁଥିବେ ରିସିପ୍ଟ ଆଉ ପେମେଣ୍ଟ ଦୁଇଟା ଅଛି। ରିସିପ୍ଟ ବଏଲେ ହେଲା ଆଦାନ, ପେମେଣ୍ଟ ବଏଲେ ହେଲା ପ୍ରଦାନ। ତାରପରେ ଆପଣମାନେ ଦେଖିପାରୁଥିବେ ଓପନିଂ ବାଲାନ୍ସ, ଏଟା ଅଛି ଓପନିଂ ବାଲାନ୍ସ। ସେ ଓପନିଂ ବାଲାନ୍ସ ମାନେ ଆପଣମାନେ ଯେତେ ଦିନ ଅଡ଼ିଟ୍ ଆରମ୍ଭ କରିଛନ୍, ସେଥିର୍ ଓପନିଂ ବାଲାନ୍ସଟା ଲେଖ୍ବେ। ଯଦି ତାଙ୍କର୍ କେସ୍ ବୁକ୍ ଅଛେ କିମ୍ବା ତାଙ୍କର୍ ପାସବୁକ୍ଠୁ ସେ ଜିନିଷଟା ପାଇପାରବେ। ଧରୁନ୍ ଆପଣମାନେ ଫାଷ୍ଟରୁ SHG ଯେନ୍ ଦିନୁ ଆରମ୍ଭ ହେଲା ସେ ଦିନଠାନୁ କରୁଛନ୍ ହେଲେ, ଓପନିଂ ବାଲାନ୍ସଟା ସେ ଦିନଠାନୁ ଲେଖ୍ବେ। କ୍ୟାସ୍ ଇନ୍ ହ୍ୟାଣ୍ଡ, ତାଙ୍କର୍ ହାତେ ଯଦି ପଇସା ରଖିଛନ୍ ହେଲେ, ଓପନିଂ ବାଲାନ୍ସ ବେଲେ ତ ହାତେ ପଇସା ନାଇଁ ରଖିଥିବେ, କିମ୍ବା ଯେନ୍ଟା କଲେକ୍ସନ୍ କଲେ, ଧରି ନଉନ୍ 50 ଟଙ୍କା ଲେଖା କିମ୍ବା 100 ଟଙ୍କା ଲେଖା ଅସୁଲ କରିଛନ୍, ହାତେ ଯଦି ରଖିଛନ୍ ହେଲେ ସେ ଜିନିଷଟା ଇ ଜାଗାନେ ଲେଖ୍ବେ, ଏମାଉଣ୍ଟ ଜାଗାନେ। ଯଦି ନାଇଁ ରଖି, ନାଇଁ ଲେଖ୍ବେ। ଆଉ କ୍ୟାସ୍ ଏଟ୍ ବ୍ୟାଙ୍କ, ତାଙ୍କର୍ ବ୍ୟାଙ୍କ ଖାତାନେ ଯେତ୍କି ପଇସା ସେମାନେ ଜମା କରିଛନ୍, ଫାଷ୍ଟ କରି ଯେତେବେଲେ ଓପନିଂ କଲେ, ଧରି ନଉନ୍ ମେମ୍ବର ପିଛା 50 ଟଙ୍କା ଲେଖା କିମ୍ବା ମେମ୍ବର ପିଛା 100 ଟଙ୍କା ଲେଖା ସେମାନେ ଅସୁଲ କରିକିରି ରଖିଛନ୍ 1000 ଟଙ୍କା, ହେଲେ 1000 ଟଙ୍କା ଏଥି ପକେଇଦେବେ। ଯଦି 20 ଟଙ୍କା ଲେଖା ବି ସେମାନେ ଅସୁଲ କରିଛନ୍, 10 ଜଣ ଅଛନ୍ ହେଲେ 200 ଟଙ୍କା ପକାବେ, 12 ଜଣ ହେଲେ ସେ ଅନୁସାରେ 20 ଟଙ୍କା ଲେଖା ହେଲେ ସେମାନଙ୍କର କେତେ? 220 ଟଙ୍କା ଲେଖିପାରବେ। ଅଲଗା ବ୍ୟାଙ୍କ ଅଦର ଆକାଉଣ୍ଟ ଅଛି, ଜଣେ ଜଣେ ଗୁଟେ ଗୁଟେ SHG ର ଦୁଇ ତିନିଟା ଆକାଉଣ୍ଟ ଥିସି, ବ୍ୟାଙ୍କ ଆକାଉଣ୍ଟ, ହେଲେ ସେ ଜିନିଷଟା ଇନେ ଲେଖିବେ, ଯଦି ନାଇଁ ନ ହେଲେ ନାଇଁ ଲେଖିବେ। ଏଟା ଆପଣମାନେ ଜାଣିପାରିଲେ। ତାରପରେ ଆସୁନ୍ ତଲକି ଯିମା, ସେଭିଂ। ଆପଣମାନେ ଦେଖିପାରୁଥିବେ ସେଭିଂ। ଏ ସେଭିଂ ବିଷୟନେ ଜାନମା। Regular shaving from member. ସେ SHG ର ମେମ୍ବର ମାନେ ରେଗୁଲାର କେତେ ଲେଖା ସେଭିଂ କରୁଛନ୍। ଧରି ନଉନ୍ ଜଣେ ଜଣେକେ 50 ଟଙ୍କା ଲେଖା କରୁଛନ୍ କିମ୍ବା 100 ଟଙ୍କା ଲେଖା କରୁଛନ୍, ଆଉ 10 ଜଣ ମିଶିକିରି 1000 ଟଙ୍କା ହେଲା, ହେଲେ 1000 ଟଙ୍କା ଏଇ ଜାଗାନେ ଲେଖିଦେବେ। ସ୍ପେସିଆଲ ସେଭିଂ ଯଦି ସେମାନେ କରିଛନ୍, ଅଲଗା ସ୍ୱତନ୍ତ୍ର ଯଦି କରୁଛନ୍, କିଛି ବି କାରଣବଶତଃ ସେମାନେ ସ୍ୱତନ୍ତ୍ର ସେଭିଂ କରସନ୍ ଅଧିକା, ଧରି ନଉନ୍ କିଛି ବି ତାଙ୍କର୍ ଘରେ ଗାଲି ଝଗର ହଉଛନ୍ କିମ୍ବା ଗରିବ ଆଏ, ସେ କିଛି ବି ପଇସା ରଖବାର୍ ଲାଗି ଚାହୁଁଛେ ଗୁଟେ ମେମ୍ବରଟେ, ହେଲେ ସେ କିଛି ପଇସା ମୁଇଁ SHG ନେ ରଖ୍ବି ବୋଲିକିରି ସେ ଚାହେଲା ଆଉ ରଖିପାରବା, ହେଲେ ସେ ଜିନିଷଟା ଏଇ ଜାଗାନେ ଲେଖ୍ବେ। ଯଦି ନାଇଁ ଲେଖି ହେଲେ ନାଇଁ ଲେଖ୍ବେ, ସୋଜ୍ ଡେସ୍ ଦେଇଦେବେ। ତାରପରେ ଆସୁନ୍ ଦେଖମା ଲୋନ୍ ରିପେମେଣ୍ଟ। ଲୋନ୍ ରିପେମେଣ୍ଟ, ଆପଣମାନେ ଦେଖିପାରୁଥିବେ loan repayment from member. Member ମାନେ ଯେତ୍କି ବି ଲୋନ୍ ନେଇଛନ୍, ଯେତେ ଦିନ ଠାନୁ ଆପଣମାନେ ଅଡ଼ିଟ୍ କରୁଛନ୍, ସେ ଦିନ ଠାନୁ ସେ ଲୋନ୍ଟା କାଉଣ୍ଟ କରବେ। ଆଗରୁ ନାଇଁ କରବେ କି ପଛେ ନାଇଁ କରବେ, ଯେତେ ଦିନ ଠାନୁ ଆପଣମାନେ ଅଡ଼ିଟ୍ କରୁଛନ୍, ସେ ଦିନ ଠାନୁ କାଉଣ୍ଟ କରବେ। ତାରପରେ ପ୍ରିନ୍ସିପାଲ। ପ୍ରିନ୍ସିପାଲ ବେଲେ ହେଲା ମୂଳ। ମୂଳ, ଇଣ୍ଟରେଷ୍ଟ ବୋଇଲେ ହେଲା ସୁଧ। ସୁଧ। ଏ ଦୁଇଟା ଆପଣମାନେ ଜାନିଛନ୍ ଯେ ଗୁଟେ SHG ମା ବିଭିନ୍ନ ପ୍ରକାର ଲୋନ୍ ନେଇପାରବା। ଧରି ନଉନ୍ ସେ CIF loan ନେଇପାରବା, ବ୍ୟାଙ୍କ ଲୋନ୍ ନେଇପାରବା, VRF loan ନେଇପାରବା, BLF ଥୁ ଲୋନ୍ ନେଇପାରବା, ଏନ୍ତା ବିଭିନ୍ନ ପ୍ରକାର ଲୋନ୍ ନେଇପାରବା, ନିଜର SHG ଥୁ ଲୋନ୍ ନେଇପାରବା। ହେଲେ ସେ ଆପଣମାନେ VRF loan ଏଥି ନାଇଁ ଲେଖବେ। VRF ରଟା CLF ଯେତେବେଲେ ଅଡ଼ିଟ୍ ହେବା, ସେଥି ଲେଖି ଲାଗ୍ବା। ଆଉ ଯେନ୍ ଦିନୁ ଆପଣମାନେ ଅଡ଼ିଟ୍ କରୁଛନ୍, ସେ ଦିନ ଠାନୁ ମେମ୍ବର, ସେ SHG ର ମେମ୍ବର ମାନେ କେତେ ଲୋନ୍ ଆନିଛନ୍, ତାର୍ ମୂଳଟା କେତେ ଆଉ ସୁଧ କେତେ ବାହାର କରିନେବେ। ଧରି ନିଅନ୍ ତିନିଟା ଲୋନ୍ ଆନିକରି ସୁଝି ସାରିଛନ୍, ଆଉ ଗୁଟେ ଲୋନ୍ ଖେଣ୍ଡିଆ ଅଛେ। ଯେତ୍କି ଖେଣ୍ଡିଆ ଅଛେ ଆଉ ତିନିଟା ଲୋନ୍ ସବୁ ଏଠି ଏକାଠି କରିଦେବେ। ଥରେ ଧରି ନେଇଯାଉନ୍ ଲାଖେ ନେଲା, ଆଉ ଥରେ 50,000 ନେଲା, ଆଉ ଥରେ 20,000 ନେଲା, ହେଲେ 1,70,000 ଟଙ୍କା। ଆଉ ଥରେ ନେଇଛେ ଲାଖେ ଟଙ୍କା, ଆଉ 50,000 ଛୁଟିଛେ, ଆଉ 50,000 ବାକି ଅଛେ। ମାନେ ସେ ବାକିଟା ନାଇଁ ଲେଖ୍ବେ, ଯେତ୍କି ମୂଳ ସୁଝିଛେ ସେ ମୂଳ ଜିନିଷଟା ପ୍ରିନ୍ସିପାଲ୍ ଜାଗାନେ ଲେଖ୍ବେ। ପ୍ରିନ୍ସିପାଲ୍ ଯେନ୍ତି ଅଛେ ସେଥି ଲେଖ୍ବେ। ତାରପରେ ଇଣ୍ଟରେଷ୍ଟ, CIF ଆଉ ବ୍ୟାଙ୍କ ଦୁଇଟା ମିଶେଇ ଦେବେ, ଆଉ ମୂଳଟା ବାହାର କରିଦେବେ, ଆଉ ଏଥି ଲେଖିବେ। ଇଣ୍ଟରେଷ୍ଟଟା ସେନ୍ତା CIF ର କେତେ ଇଣ୍ଟରେଷ୍ଟ ଦେଇଛେ, ଯେତ୍କି ବି ଲୋନ୍ ନେଇଛେ ସେ SHG ଟା, ଆଉ ତାରପରେ ବ୍ୟାଙ୍କର ଯେତ୍କି ଲୋନ୍ ନେଇଛେ, ସେ ଲୋନ୍ ଖାତା ତାଙ୍କର ଅଛେ, ରିପେମେଣ୍ଟ ଖାତା ଦେଖିବେ, ଆଉ ସେ ଖାତା ଦେଖିକିରି ଇଣ୍ଟରେଷ୍ଟଟା ବାହାର କରିକିରି ଏଥି ଲେଖିଦେବେ। ହେଲା, ଆପଣମାନେ ବୁଝିପାରିଲେ? ତାରପରେ ଆସ୍ମା ତଲକି, ଗ୍ରାଣ୍ଟ ରିସିଭ୍। ଯେନ୍ SHG ର ଅଡ଼ିଟ୍ କରଛନ୍, ସେଇ SHG କେତେ ପ୍ରକାର ଗ୍ରାଣ୍ଟ ନେଇଛେ। ଧରି ନଉନ୍ ରିଭଲଭିଂ ଫଣ୍ଡ, RF, ଆଗରୁ ପାଉଥିଲେ 5000, ଫେର୍ 10,000 ପାଇଲେ, 15,000 ପାଇଲେ, ଏବେ 30,000 ସରକାର ଡିକ୍ଲେୟାର କରିଛନ୍। ସେଟା କେନ୍ କେନ୍ ଡେଟ୍ ନେ ପାଇଛନ୍ ବା କେତେ ଟଙ୍କା ପାଇଛନ୍, ଏ ଜାଗାନେ ଲେଖିଦେବେ। ଆଉ ଡେଟ୍ଟା ପକେଇଦେବେ। ସେ ଡେଟ୍ଟା ପାସବୁକ୍ ନେ ଥିବା, ସେ ପାସବୁକ୍ ଦେଖିକିରି କିମ୍ବା ସେମାନଙ୍କର ଯଦି କେସ୍ ବୁକ୍ କରିଛନ୍, ପ୍ରାୟତଃ ସମସ୍ତେ କରିଥିବେ, ସେ କେସ୍ ବୁକ୍ ଦେଖିକିରି ଇ ଜାଗାନେ ଲେଖିଦେବେ। ତାପରେ ଅଦର ଗ୍ରାଣ୍ଟ ରିସିଭ୍, ଅଲଗା ଗ୍ରାଣ୍ଟ ଯଦି ସେମାନେ ରିସିଭ୍ କରିଛନ୍, ହେଲେ କିଛି ବି ଗ୍ରାଣ୍ଟ ଥିବା ହେଲେ ଏଥି ଲେଖିଦେବେ। ତାରପରେ ଆସଲା ଇନକମ୍ ରିସିଭ୍। ଆପଣମାନେ ଦେଖିପାରୁଥିବେ ଇନକମ୍ ରିସିଭ୍, ଏଟା ସେ SHG ଟା ଯେତେ ଦିନୁ ଅଡ଼ିଟ୍ ଚାଲିଛେ, ସେ ଦିନ ଠାନୁ କେତେ ଇନକମ୍ କଲାନ, ସେ ଜିନିଷଟା ଏଥି ଲେଖିବେ। ଧରି ନଉନ୍ ସେ ଡୋନେସନ୍ ବାବଦନେ ଦାନ ହିସାବନେ ଯଦି କେନ୍ଥୁ ପାଇଛେ, ହେଲେ ସେ ଜିନିଷଟା ଏଥି ଲେଖିବେ। ବ୍ୟାଙ୍କର ଇଣ୍ଟରେଷ୍ଟ, ଯେତ୍କି ସଞ୍ଚୟ ଖାତା ତାକର୍ ଯାହା ଅଛେ, ସେଥୁ ଯେତ୍କି ବି ଇଣ୍ଟରେଷ୍ଟ ଆସିଛେ, ଯେତେ ଦିନୁ ଆପଣମାନେ ଅଡ଼ିଟ୍ କରୁଛନ୍, ସେ ଦିନ ଠାନୁ 31/3/2025 ତକ୍ ଯାହା ବି ଇଣ୍ଟରେଷ୍ଟ ଆସିଛେ, ତାକର୍ ସେଭିଂ ଖାତାର ହିସାବ କରିକିରି, ଫାଷ୍ଟ ନୁ ହିସାବ କରିକେ ଲାଗ୍ବା, ଆଉ ସେ ଜିନିଷଟା ଏଥି ଲେଖିଦେବେ। ବ୍ୟାଙ୍କ ଇଣ୍ଟରେଷ୍ଟ ଅଦର AC, ଯଦି ଅଲଗା ଆକାଉଣ୍ଟ ରଖିଛନ୍ ସେମାନେ, କିଛି ବି ଗୋଟେ ଜାଗାନେ କରିକିରି ଆଉ ଗୋଟେ ଫିର୍ ଆକାଉଣ୍ଟ ରଖିଛନ୍, ସେଥୁ ଯଦି ଇଣ୍ଟରେଷ୍ଟ ପାଉଛନ୍, ହେଲେ ସେଟା ବି ଏଥି ଲେଖ୍ବେ। ତାରପରେ ଆସ୍ଲା ଫାଇନ୍ ଅର୍ ପେନାଲ୍ଟି। ସେମାନେ ଯଦି SHG ର କିଛି ଫାଇନ୍ କରିଛନ୍, ଧରୁନ୍ ଲେଟ୍ ଫାଇନ୍ ହେଇଗଲା କିମ୍ବା ଦଣ୍ଡ ସୁଧ ହେଇଗଲା, ପେନାଲ୍ଟି ବେଲେ ଦଣ୍ଡ ସୁଧ ରଖିଛନ୍, କିଏ ଲେଟ୍ ନେ ଲୋନ୍ ସୁଝିଲେ ସେମାନକେ ଦଣ୍ଡ ସୁଧ କରିଛନ୍, ଆଉ ସେଟା SHG ର ଇନକମ୍ ଆଏ, ହେଲେ ସେ ଜାଗାଟା ଯାହା ପଇସା ଅଛେ ତାକର୍ ଯଦି ଖାତା ନେ ମେଣ୍ଟେନାନ୍ସ ଅଛେ, କେନ୍ସି ବି ରେଜିଷ୍ଟର ନେ ହେଲେ ଲେଖ୍ବେ, ଯଦି ରେଜିଷ୍ଟର ନେ ମେଣ୍ଟେନାନ୍ସ ନାଇଁନ ହେଲେ ନାଇଁ ଲେଖ୍ବେ। ଅକ୍ସନ୍ ସେଲ୍, ସେମାନେ ଯଦି ନିଲାମ ନେଇଛନ୍, କିଛି ବି ଜିନିଷ୍ ତାଙ୍କର୍ ସମ୍ପତ୍ତି ଅଛେ, ଧରି ନଉନ୍ କିଛି ବି ମେସିନ୍ ଅଛେ, ପାଏନ୍ ପମ୍ପ ଅଛେ, ଧରି ନଉନ୍ କି ଧାନ୍ କୁଟା ମେସିନ୍ ଅଛେ, ସେଟା ନିଲାମ ଲଗେଇଛନ୍, ଆଉ ସେ ନିଲାମ ନେଇକିରି SHG income କରିଛେ, ସେ ଇନକମ୍ କରିଛେ, ସେ ଜିନିଷଟାକ ଆପଣମାନେ ଇ ଜାଗାନେ ଲେଖ୍ବେ, ଇ ଜାଗାନେ ଲେଖ୍ବେ। ରିସୋର୍ସ ଫି, ରିସୋର୍ସ ଫି ଯଦି ସେମାନେ ନେଇଛନ୍, କିଛି ଜିନିଷ୍ କରିକିରି ଫି ନେଇଛନ୍, ହେଲେ ସେଟା ବି ଏଠି ଲେଖିଦେବେ। ତାରପରେ ଆସ୍ଲା ପ୍ରଡ଼କ୍ଟ ସେଲିଂ। ପ୍ରଡ଼କ୍ଟ, କିଛି ବି ପ୍ରଡ଼କ୍ଟ କରିକିରି ସେମାନେ ଛତି କିମ୍ବା ବଡ଼ି ପାମ୍ପଡ଼, ଫିନାଇଲ୍, କିଛି ବି ଜିନିଷ୍ କରିକିରି, କପଡ଼ା ସିଲେଇ କରି ଯଦି ସେଲିଂ କରୁଛନ୍ ଆଉ ତାର୍ ଇନକମ୍ ପାଇଛନ୍, ହେଲେ ଇ ଜାଗାନେ ଲେଖ୍ବେ। ତାର୍ ଲାଭଟା ଲେଖ୍ବେ। ଅନ୍ୟାନ୍ୟ କିଛି ବି ଯଦି କରିଛନ୍, ଛେଳି ବିଜନେସ୍, ଛେଳି କି କିମ୍ବା ଅଲଗା କିଛି କିଛି ବି କରିଛନ୍ ସେମାନେ, ହେଲେ ଏମାନକେ ଲେଖିଦେବେ। ତାରପରେ ଆସ୍ଲା ଲୋନ୍ ଫ୍ରମ୍ ଫାଇନାନ୍ସିଆଲ୍ ଇନଷ୍ଟିଟ୍ୟୁସନ୍। ତାର୍ ମାନେ ସେମାନେ ସେ SHGଟା ବ୍ୟାଙ୍କନୁ, ଲୋନ୍ ଫ୍ରମ୍ ବ୍ୟାଙ୍କ, ଲୋନ୍ ଏସି, ଲୋନ୍ ବ୍ୟାଙ୍କନୁ ସେ SHG କେତେ ଲୋନ୍ ଆନିଛେ, ଏଥି ଲେଖ୍ବେ। ଧରୁନ୍ ପାଞ୍ଚ ଥର ଆନିଛେ, ଲାଖେ ଲାଖେ 5 ଲାଖ ଲେଖ୍ବେ, କିମ୍ବା 5 ଲାଖ ଆନିଛେ, 2 ଲାଖ ଆନିଛେ, 3 ଲାଖ ଆନିଛେ, ସବୁକେ ମିଶେଇ ଦେଇକରି ଇନ ଧରି ନଉନ୍ 10 ଲାଖ ହେଇଗଲା, 10 ଲାଖ କି 15 ଲାଖ ଯାହା ବି ହେଲା, ଏଥି ଲେଖିଦେବେ। ତାରପରେ ଏଥିର୍ ଆଉ ପେଜେ ଅଛେ, ସେ ପେଜ୍ଟା ବି ଆପଣମାନକେ ବତାବି। ତାରପରେ ଆସୁନ୍ ଦେଖମା ପେମେଣ୍ଟ ଫାଲେ। ଏଥିର୍ ଦୁଇ ପେଜ୍ ଅଛେ, ଏଇଟା Vର A ଅଛେ, ତାରପରେ ଆଉ ଗୁଟେ ଅଛେ ପେଜ୍, ସେ ପେଜ୍ଟା ବି କରି ସାରମା। ତାରପରେ ଲାଷ୍ଟ ନେ ଯାହା ହେବା ଟୋଟାଲ୍ କରିଦେବେ, ତାରପରେ ହେଇଯିବା। ଏଇଟା ଦେଖିପାରୁଥିବେ ସେଭିଂ ୱିଥଡ୍ରାଲ୍। ସେମାନଙ୍କର ଯଦି ଯେତ୍କି ବି ସେଭିଂ ଅଛି, 100 100 ଟଙ୍କା କରିକିରି ଯେନ୍ ମାସିକ 1000 ଟଙ୍କା ଲେଖା ଡିପୋଜିଟ୍ କରିଛନ୍, ସେଟା ଯଦି ମଝିନେ ୱିଥଡ୍ରଲ୍ କରିଦେଇଛନ୍, ହେଲେ ଇ ଜାଗାନେ ଲେଖିକି ଲାଗ୍ବା। ରେଗୁଲାର ସେଭିଂ ବାଇ ମେମ୍ବର ଆର୍ special shaving Bai member. Regular shaving କରିଛନ୍ ନୁ କେତେ ଟଙ୍କା ଉଠେଇଛନ୍, ଇଥି ଲେଖ୍ବେ, ଆଉ ସ୍ପେସିଆଲ୍ ସେଭିଂଠୁ କେତେ ଟଙ୍କା ଉଠେଇଛନ୍, ଏଇ ଜାଗାନେ ଲେଖ୍ବେ। ଆସୁନ୍ ଦେଖମା, ତାରପରେ ଏଟା ଦେଖିବେ ଲୋନ୍ ଡିଷ୍ଟ୍ରିବ୍ୟୁଟ୍। SHGଟା ଇଆଡ଼େ ଲୋନ୍ ଯେତ୍କି ବି ଆନିଛେ, ବ୍ୟାଙ୍କନୁ ଯେତ୍କି ଆନିଛେ, CIF loan ଯେତ୍କି ଆନିଛେ କିମ୍ବା BLF loan ଯେତ୍କି ଆନିଛେ, ସବୁ ମିଶେଇ ଦେବେ। ଆଉ ଲୋନ୍ ମେମ୍ବର ମାନକେ ଯେତ୍କି ଡିଷ୍ଟ୍ରିବ୍ୟୁଟ୍ କରିଛନ୍, ଧରି ନଉନ୍ ସେ 5 ଲାଖ ଆନିଛେ, 2 ଲାଖ ରିଟର୍ନ କରିଦେଲା, ଆଉ 3 ଲାଖ ମେମ୍ବର ମାନକେ ଦେଲା, ସେଠି 3 ଲାଖଟା ଏଠି ଲେଖି ଲାଗ୍ବା। କିମ୍ବା ଏଠି ରିଟର୍ନ କରିଦେଇଛେ, ଧରି ନଉନ୍ ରିଟର୍ନ କରିଦେଇଛେ, ଏଠି 2 ଲାଖ ରିଟର୍ନ କରିଦେଇଛେ, 2 ଲାଖ ଲେଖ୍ବେ। ତାରପରେ ଆସୁନ୍ ଦେଖମା ଫର୍ନିଚର ଆଉ ଫିକ୍ସଚର। ଯଦି ସେମାନେ କିଛି ଆସବାବ ପତ୍ର କିଣିଛନ୍, ଧରି ନଉନ୍ ଗୋଟେ ଗୋଟେ SHGର ଗଡ଼ରେଜ୍ କିମ୍ବା କମ୍ପ୍ୟୁଟର, ଟେବୁଲ୍, ଚୌକି ଯଦି କିଣିଛନ୍, ସେ ବାବଦନେ ପଇସା ଖର୍ଚ୍ଚା ହେଇଛି, ସେ ପଇସା ଯଦି ତାଙ୍କର୍ କେସ୍ ବୁକ୍ କିମ୍ବା କୌଣସି ବି ରେଜିଷ୍ଟର୍ନେ ମେଣ୍ଟେନ୍ସ ହେଇଛି, ଆପଣମାନେ ପାଇଛନ୍, ସେ ଜାଗାଟା ଏନେ ଲେଖିଦେବେ। ପ୍ରିଣ୍ଟିଂ ଆଣ୍ଡ ଷ୍ଟେସନାରୀ, ସେମାନେ ଯଦି କିଛି ପ୍ରିଣ୍ଟ କରିଛନ୍, ଷ୍ଟେସନାରୀ କିଣିଛନ୍, ଧରୁନ୍ ଷ୍ଟାମ୍ପ ପ୍ୟାଡ଼୍, ଡଟ୍ କଲମ, ଖାତା କିମ୍ବା ଜେରକ୍ସ କରିଛନ୍, ସେ ସବୁ ଇ ଜାଗାନେ ଲେଖ୍ବେ, ଯଦି ତାଙ୍କର୍ ରେକର୍ଡ଼ ପତର୍ନେ ଲେଖା ଅଛି। ଆଉ ଯଦି ନାଇନ ହେଲେ ନାଇଁ ଲେଖ୍ବେ। SHG book and record, ସେମାନେ ଏତେ ଦିନ ହେଲାନ ଏତେ ଗୁଡ଼େ ଖାତା କିଣିଥିବେନ, ରେଜିଷ୍ଟର ଖାତା, ଆଉ ସେ ସବୁ ଯଦି ତାଙ୍କର୍ ଖାତାନେ ରେକର୍ଡ଼ ପତର୍ ଅଛେ ହେଲେ ଏଇ ଜାଗାନେ ଲେଖିଦେବେ। ତାରପରେ ଆପଣମାନେ ଦେଖୁଥିବେ ମିସଲେନିୟସ୍, ମାନେ ବିବିଧ, ଅଲଗା କିଛି ବି ସେମାନେ ଯଦି କିଣାକୁଣି କରିଛନ୍ ହେଲେ ଅଦର ସ୍ପେସିଫିକ୍ସନେ ଲେଖିପାରବେ, ଅଦର ସ୍ପେସିଫିକ୍ ଏଥି ବି ଲେଖିପାରବେ। ତାରପରେ ଅଛେ ପରଚେସ୍ ଆଣ୍ଡ ଏସେଟ୍ସ, କିଛି ଜିନିଷ୍ ବି କିଣିଛନ୍ ହେଲେ ଏଥି ଲେଖିପାରବେ। ତାରପରେ ଫୁଡ୍ ଆଣ୍ଡ ଗେଷ୍ଟ ହସ୍ପିଟାଲିଟି, ସେମାନେ ଖାଦ୍ୟ କିମ୍ବା ଅତିଥି କିମ୍ବା ହସ୍ପିଟାଲ ଲାଗି ଯଦି ଖର୍ଚ୍ଚା କରିଛନ୍, ଧରି ନଉନ୍ କେନ୍ସି ବି ଗେଷ୍ଟ ଆସ୍ଲା, ତାଙ୍କର୍ ଲାଗି ଅତିଥି ଭୋଜନ ଲାଗି କିଛି ଖାଦ୍ୟର ବ୍ୟବସ୍ଥା କରିଛନ୍ କିମ୍ବା ହସ୍ପିଟାଲର ଖର୍ଚ୍ଚା କରିଛନ୍, ସେ ବାବଦନେ ଯଦି ଖର୍ଚ୍ଚା ହେଇଛେ ଆଉ ଯେତେ ଟଙ୍କା ବି ତାଙ୍କର୍ ରେକର୍ଡ଼ ପତର୍ନେ ଅଛେ ହେଲେ ଏଇ ଜାଗାନେ ଲେଖ୍ବେ। ଇ ଜାଗାନେ ଧରି ଦଉନ୍ 500 ଟଙ୍କା ହେଇଛେ, 500 ଟଙ୍କା ଲେଖିଦେବେ। ତାରପରେ ଟ୍ରାଭେଲିଂ ଆଣ୍ଡ କମ୍ୟୁନିକେସନ୍, ସେମାନେ କିଛି ଯାତାୟାତ ଲାଗି ଯଦି ଖର୍ଚ୍ଚା କରିଛନ୍, ତାହେଲେ ଏଥି ଲେଖ୍ବେ। ଡୋନେସନ୍ ଲାଗି ଯଦି କିଛି ଖର୍ଚ୍ଚା କରିଛନ୍, ଦାନ ଲାଗି କିଛି ଦେଇଛନ୍, କେନ୍ସି ଟିକେ ବି ଧରୁନ୍ ଯାତ୍ରା ମଣ୍ଡପକେ କି କିଛି ପୂଜା ମନ୍ଦିର୍ ଠାନ୍କେ ଯଦି ସେମାନେ କିଛି ଦାନ ଦେଇଛନ୍ SHG, ହେଲେ ଡୋନେସନ୍ ଜାଗାନେ ଲେଖ୍ବେ। ଇଆଟା ପ୍ରଦାନ। ସବୁବେଲେ ମନେ ରଖିଥିବେ ଯେ ପ୍ରଦାନ ଜାଗାନେ ପ୍ରଦାନ ନେ ଲେଖ୍ବେ, ରିସିଭ୍ ଏଣ୍ଡ ପେମେଣ୍ଟ। ତାରପରେ ଅନ୍ୟାନ୍ୟ କିଛି ଯଦି ଅଛେ ହେଲେ ସେଟା ଏଥି ଲେଖ୍ବେ। ସର୍ଭିସ୍ ଚାର୍ଜ, ଯଦି ସେବା କରବାର୍ ଲାଗି ଚାର୍ଜ ଦିଆ ହେଇଛେ ହେଲେ ଇ ସର୍ଭିସ୍ ଚାର୍ଜ ନେ ଲେଖ୍ବେ। ଅନ୍ୟାନ୍ୟ କିଛି ଯଦି ଖର୍ଚ୍ଚା ହେଇଛେ, ଏଟାକେ ଲେଖ୍ବେ। ତାରପରେ ବ୍ୟାଙ୍କ ଯଦି ଚାର୍ଜ, କିଛି ବି ଜିନିଷ୍ ଲାଗି ଚାର୍ଜ ନେସି, ଧରି ନଉନ୍ ଆପଣଙ୍କର ଖାତା ମଝିନେ ସରିଗଲା, ସେଥିର୍ ଚାର୍ଜ ନେବେ କି ଅଲଗା GSTର କିଛି ବି ଅଛେ ଚାର୍ଜ ହେଲେ ଇଥି ଲେଖ୍ବେ। ତାରପରେ ବ୍ୟାଙ୍କ ଚାର୍ଜ, ବ୍ୟାଙ୍କ ନୁ ଯଦି ଚାର୍ଜ, ଅଲଗା ଏକାଉଣ୍ଟ ଅଛେ, ସେ ଅଲଗା ଏକାଉଣ୍ଟ ନୁ ଚାର୍ଜ ନେଇଛନ୍ ହେଲେ ସେଟା ବି ଏଥି ଲେଖିପାରବେ। Interest payment on loan from bank, ଇଟା ଭଲ୍ କରି ମନେ ରଖିଥାଉନ୍ ଯେ ବ୍ୟାଙ୍କ ନୁ ଯେତେ ବି ଲୋନ୍ ଆନିଛନ୍, ଯେତେ ବି ଇଣ୍ଟରେଷ୍ଟ ଦେଇଛନ୍, ଧରି ନଉନ୍ 5 ଲାଖ୍ ଆନିଛନ୍, 5 ଲାଖ୍ର 30,000 ଟଙ୍କା କି 32,000 ଟଙ୍କା ହେଲା, କି 10 ଲାଖ୍ ଆନିଛନ୍, 10 ଲାଖ୍ର ଯେତେ ବି ଇଣ୍ଟରେଷ୍ଟ ଦେଇଛନ୍, ତାକର୍ ଖାତାନେ ରେକର୍ଡ ଅଛେ, ଲୋନ୍ ଖାତାନେ, ନେହେଲେ ଗୁଟ୍ ଗୁଟ୍ କରି ହିସାବ୍ କରିକିରି ଲୋନ୍ର ଇଣ୍ଟରେଷ୍ଟଟା ଇନେ ଲେଖିଦେବେ। ଧରି ନଉନ୍ ଲାଖେ ଟଙ୍କା ହେଲା କିମ୍ବା 50,000 ହେଲା, ଏ ଜାଗାନେ ଲେଖିଦେବେ। Interest from MFI, micro finance ଠୁ ଯଦି ସେମାନେ ଲୋନ୍ ଆନିଛନ୍ ଆଉ ସେ ବାବଦରେ ଯଦି ଇଣ୍ଟରେଷ୍ଟ ଦେଇଛନ୍ ହେଲେ ଇ ଜାଗାନେ ଲେଖ୍ବେ। ଇ ଜାଗାନେ ଲେଖ୍ବେ, ମାଇକ୍ରୋ ଫାଇନାନ୍ସ କି ଅଲଗା କିଛି ବି ତାକର୍ ରେକର୍ଡ ପତର୍ନେ ଯଦି, ଖାତା ପତର୍ନେ ଯଦି ଅଛେ ହେଲେ ଲେଖ୍ବେ, ନାଇଁ ହେଲେ ନାଇଁ ଲେଖ୍ବେ। ଧରି ନଉନ୍ interest payment on loan from other source, ଇଥି ଆପଣମାନେ ଅଦର ସୋର୍ସ ବେଲେ CIFରଟା ଇଥି ଲେଖିପାରବେ। CIF loan ଯଦି ଯେତ୍କି ନେଇଛନ୍, ସେମାନକର୍ ଇଣ୍ଟରେଷ୍ଟ ହେଇଛେ, ଧରି ନଉନ୍ 50,000କେ 5750 ଟଙ୍କା କି ଲାଖେ ଟଙ୍କା ନେଇଛେ କି 5 ଲାଖ୍ ନେଇ ସାରଲାନ ସେ SHGଟା, ତାର୍ ଯେତ୍କି ବି ଇଣ୍ଟରେଷ୍ଟ ଦେଇଛେ, ଯେତେ ଦିନୁ ଆପଣମାନେ ଅଡ଼ିଟ୍ କରୁଛନ୍, ସେ ଦିନ ଠାନୁ ମନେ କରି ହିସାବ୍ ରଖ୍ବେ, ସେ ଦିନ ଠାନୁ ଯେତ୍କି ବି ଇଣ୍ଟରେଷ୍ଟ ହେଇଛେ, ଏଇ ଜାଗାନେ ଲେଖ୍ବେ। ଇତାର ନେକ୍ସଟ ପାର୍ଟ ଆଉ ଗୁଟେ ଅଛେ, ଏଟା ସରିନି। ପାରୁଥିବେ ଫାର୍ଷ୍ଟ ପେଜ୍ଟା, ମାନେ Vର A, ଏନେକ୍ସଚର Aଟା ଦୁଇ ପେଜ୍ ଅଛି। এখন ସେ ଯଦି ମାଇକ୍ରୋ ଫାଇନାନ୍ସ ଥି ଲୋନ୍ ଆନିଛେ, ଇ ଜାଗାନେ ଫିଲ୍ଅପ୍ କରିଦେବେ। ଆଉ CIF ଥୁ ଆନିଛେ, ଯଦି CIF ନୁ ଆନିଛେ, ହେଥି loan from other source specific ସେଥି ଲେଖା ହେଇଛେ। CIF ନୁ ଯଦି 5 ଲାଖ୍ ଆନିଛେ କି 2 ଲାଖ୍ ଆନିଛେ, ଇ ଜାଗାନେ ଲେଖିଦେବେ। ତାରପରେ ଆସଲା ଏଡ଼ଭାନ୍ସ। ଯଦି ସେ SHGଟା କିଛି ବି ଏଡ଼ଭାନ୍ସ କେନ୍ସି ଜାଗାନୁ ବି ଆନିଛେ, ଏଡ଼ଭାନ୍ସ ରିସିପ୍ଟ ଆନିଛେ, ସେ ହେଲେ ଏଥି ଲେଖିବେ, ଯଦି ନାଇଁ ଆନି ନାଇଁ ଲେଖିବେ। ଏଡ଼ଭାନ୍ସ ରିଫଣ୍ଡ ଫ୍ରମ୍ ମେମ୍ବର, ଯଦି ଏଡ଼ଭାନ୍ସ ରିଫଣ୍ଡ କରିଛନ୍ ମେମ୍ବର ମାନେ, ସେଟା ଆଦାନ ଜାଗାନେ ହେବା, ରିସିପ୍ଟ ଜାଗାନେ ହେବା, ଏଡ଼ଭାନ୍ସ ନେଇଥିଲେ ଆଉ ଫିରେଇଛନ୍, ସେ ଜାଗାଟା ଏଥି ଲେଖିବେ। Advance refund for CLF, CLF ଠୁ ଯଦି ଏଡ଼ଭାନ୍ସ ଆନିଛନ୍ ଆଉ ରିଫଣ୍ଡ କଲା ହେଲେ ଏଇ ଜାଗାନେ ଲେଖିବେ। ଏଡ଼ଭାନ୍ସ GPLF ଯଦି ଏଡ଼ଭାନ୍ସ ଆନିକିରି ଫିରେଇଛ ହେଲେ ସେ ଏଥି ଲେଖିବେ। ଅଦର ରିସିପ୍ଟ, ତାରପରେ ଅଦର ରିସିପ୍ଟ, ଅଲଗା କିଛି ବି ଜିନିଷ୍ ଯଦି ଆପଣମାନେ କରିଛନ୍ ହେଲେ ଇ ଜାଗାରେ ଲେଖିବେ, ନାଇଁ ହେଲେ ତ କିଛି ନି। ଲାଷ୍ଟ ନେ ଯାହା ବି ହେଲା, ପ୍ରଥମ ପେଜ୍ଟା ଦୁଇ ପେଜ୍ ଅଛେ, ସୋ ରଖିଥିବେ। ଲାଷ୍ଟ ନେ ଆପଣମାନେ ଦେଖିପାରୁଥିବେ, ଏଠି ଟୋଟାଲ ଲେଖା ହେଇଛେ। ଏ ଟୋଟାଲ କରିଦେବେ, ଯାହା ଯାହା ବି ଆଦାନ ହେଇଛେ SHG ଲାଗି, ଏଇ ଜାଗାନେ ଲେଖିଦେବେ। ତାରପରେ ଆର ପେଜ୍ଟା ଦେଖମା ଆସୁନ୍। ତାରପରେ ପ୍ରଦାନ ଜାଗାନେ ଦେଖୁନ୍, ଅଦର ନେ ଯାହା ବି ଅଛେ ଏଥି ଲେଖିବେ, ଅଦର। ତାରପରେ ରିସିପ୍ଟ ଫର୍ ଫାଇନାନ୍ସିଆଲ ଇନଷ୍ଟିଟ୍ୟୁସନ୍, ସେ SHG ଯେତ୍କି ବି ଲୋନ୍ ନେଇକିରି ପ୍ରିନ୍ସିପାଲ ଛିଟିଛି ବ୍ୟାଙ୍କ ନୁ, ଯାହା ବି ଲୋନ୍ ଆନିଛେ ଆଉ ତାର୍ ମୂଳଧନ ଯେତ୍କି ବି ସୁଝିଛି, ଯେତ୍କି ଆଜ୍ ତକ ଯେତେ ଦିନୁ ଆପଣମାନେ ଅଡ଼ିଟ୍ କରଛନ୍, ଯେତ୍କି ବି ମୂଳଧନ ହେଲା, ଏଇ ଜାଗାନେ ଲେଖିଦେବେ ବ୍ୟାଙ୍କରଟା। ତାରପରେ ମାଇକ୍ରୋ ଫାଇନାନ୍ସ ଠୁ ଯଦି ଆନିଛେ ହେଲେ ଇ ଜାଗାନେ ଲେଖିଦେବେ, ଆଉ CIF ନୁ ଆନିଛେ ହେଲେ ଯେତ୍କି ବି ଆନିଛେ ଆଉ ଯେତ୍କି ବି ସୁଝିଛେ ମୂଳଧନଟା ଏଥି ଲେଖିଦେବେ। ଏଡ଼ଭାନ୍ସ ପେମେଣ୍ଟ ଯଦି ଆନିଛେ ହେଲେ ଏଡ଼ଭାନ୍ସ ପେମେଣ୍ଟ, ମେମ୍ବର ମାନେ ଯଦି କିଛି ଦେଇଛନ୍, କାହାକେ ପ୍ରଦାନ କରିଛନ୍ ହେଲେ ଇ ଜାଗାନେ ଲେଖିବେ। ଆଉ CLF କେ ଯଦି ପ୍ରଦାନ କରିଛନ୍ ଏଥି ଲେଖ୍ବେ, GPLF କେ ଯଦି ପ୍ରଦାନ କରିଛନ୍ ଏଥି ଲେଖ୍ବେ। ତାର୍ ପରେ ଆସ୍ଲା କ୍ଲୋଜିଂ ବାଲାନ୍ସ। ତାର୍ କ୍ଲୋଜିଂ ବାଲାନ୍ସଟା କେନ୍ଠୁ ପାଇବେ? କ୍ୟାଶ୍ ଏଟ୍ ବ୍ୟାଙ୍କ। ବ୍ୟାଙ୍କ ନେ ତାକର୍ କ୍ଲୋଜିଂ ବାଲାନ୍ସ ଲାଷ୍ଟ ତକର୍ 31/3/2025 ତକର୍ ଯେତ୍କି ଅଛେ ଏଥି ଲେଖିଦେବେ। ତାର୍ ପରେ କ୍ୟାଶ୍ ଏଟ୍ ବ୍ୟାଙ୍କ, ତାକର୍ ବ୍ୟାଙ୍କ ଖାତାନେ ଯେତ୍କି 31/3/2025 ସୁଦ୍ଧା ଯଦି ଅଲଗା ଆକାଉଣ୍ଟ କରିଛନ୍, ସେ ଖାତାନେ ଯଦି ଯେତ୍କି ଅଛେ ଏଥି ଲେଖ୍ବେ। ଯଦି ହାତେ ଯଦି ପଇସା ରଖିଛନ୍, କ୍ୟାଶ୍ ଇନ୍ ହ୍ୟାଣ୍ଡ ଏନେ ଲେଖିଦେବେ। ଆଉ ଲାଷ୍ଟ ନେ କାଣା କରବେ? ଇଟା ବି ଯାହା ଅଛେ ଏନେକ୍ସଚର୍ B ଏବଂ C ଯଦି ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍, କମେଣ୍ଟ ବକ୍ସନେ କମେଣ୍ଟ ଜଣାଉନ୍, ହେଲେ ଆଉ ଗୁଟେ ଭିଡ଼ିଓ ନେଇକରି ଆସ୍ବି। ଆଉ ଏ ଭିଡ଼ିଓ ଯଦି ଆପଣମାନକେ ହେଲ୍ପଫୁଲ୍ ହେଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଆପଣଙ୍କର ସାଙ୍ଗସାଥି ବା ଗ୍ରୁପ୍ ମାନକେ ସେୟାର କରବେ। ରହୁଛେଁ, ଧନ୍ୟବାଦ।